ହ୍ୟାଲୋ ଫ୍ରେଣ୍ଡ, ନମସ୍କାର। ମୁଇଁ ସୁଦର୍ଶନ, ଆପଣମାନଙ୍କୁ ସ୍ୱାଗତ କରୁଛେଁ ଆରଏସ୍ ଲର୍ଣ୍ଣିଂର ଆଉ ଗୁଟେ ନୂଆ ଭିଡ଼ିଓକେ। ଆଜିକା ଆପଣମାନଙ୍କର ଲାଗି ମୁଇଁ ଗୋଟେ ବହୁତ ବଢ଼ିଆ ପୋର୍ଟାଲଟେ ନେଇକରି ଆସିଛେ, ଯେନ୍ଟା କି ଆମର ଜନଶୁଣାନୀ ପୋର୍ଟାଲ। ଏଇଟା ଓଡ଼ିଶା ସରକାର ବାହାର କରିଥିଲେ। ଆଉ ଏଥିରେ ଆପଣମାନେ ଯେକୌଣସି ପ୍ରକାର ଅଭିଯୋଗ ବି ଆପଣମାନେ ଏଥିରେ କରିପାରିବେ, ଯେନ୍ଟା କି ଆପଣମାନଙ୍କର ପାଖେ କି ଆମର ଆପଣମାନଙ୍କ ଗଲିରେ କୌଣସି ରାସ୍ତାଘାଟ ଖରାପ ଅଛି କି ବନ୍ଧ କଟା କାଣା କିଛି ଅସୁବିଧା କି ଯେକୌଣସି ପ୍ରକାର ଅସୁବିଧା ଆପଣମାନଙ୍କର ପାଖେ ଅଛି, କରିପାରିବେ। ତାର ସାଙ୍ଗେ ସାଙ୍ଗେ ମୁଇଁ ଯେନ୍ଟା କି ଥମ୍ବନେଲ୍ରେ ଆପଣମାନଙ୍କୁ ଲେଖିକରି ଦେଇଛେଁ କି ପ୍ରଧାନମନ୍ତ୍ରୀ ଆବାସ ଯୋଜନା ହେଲା କିମ୍ବା ଭତ୍ତା ହେଲା କିମ୍ବା ଆପଣମାନଙ୍କର ଲାଗି ଗୋଟେ ଗୁହାଲ ଦରକାର, ଆର୍ ବି ଅନେକ କିଛି ଯେକୌଣସି ଅସୁବିଧା ବି ଆପଣମାନଙ୍କର ପାଖେ ଅଛେ, ସେ ସବୁ ଏଥିରେ ଅଭିଯୋଗ କରିକରି ତାର ଲାଭଟା ଉଠେଇ ପାରବେ। ଏଟା ଡାଇରେକ୍ଟ କଲେକ୍ଟର ଆଜ୍ଞାଙ୍କର ପାଖେ ଇ ଅଭିଯୋଗଟା ହେସି। ତାର ପରେ ସେଟା ତର୍ଜମା କଲା ପରେ ସେଟା ତାର ଯେତେବେଲେ ଆପଣମାନଙ୍କୁ ଚେକ୍ କଲା ପରେ ଆକ୍ଚୁଆଲି ଆପଣମାନଙ୍କର ଇ ଅସୁବିଧା ହେଇଛି କି କାଣା, ସେଟା ଚେକ୍ କଲା ପରେ ଆପଣମାନଙ୍କୁ ସେ ସୁବିଧାଟା ଯୋଗେଇ ଦିଆଯାଏସି। ତ ଚାଲୁନ୍ ଦେଖମା ଆମ ମୋବାଇଲ ସ୍କ୍ରିନ୍ରେ କେନ୍ତା କରି ଏଥିରେ ଆପଣ ଆପ୍ଲାଏ କରିପାରବେ କିମ୍ବା ଅଭିଯୋଗଟା କରିପାରବେ ଆଉ ଏଥିର ଲାଭ ଉଠେଇ ପାରବେ। ତ ଚାଲୁନ୍ ମୋବାଇଲ ସ୍କ୍ରିନ୍କେ ଯିମା। ତାର ଆଗରୁ ଆପଣମାନେ ଇ ଚ୍ୟାନେଲ୍କେ ଯଦି ନୂଆ ହେଇକରି ଆସିଛନ୍ ବୋଇଲେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ ଆଉ ଭିଡ଼ିଓକେ ତ ଲାଇକ୍ ନିହାତି କରବେ ଆଉ ଇ ଭିଡ଼ିଓଟା ସେମାନଙ୍କୁ ସେୟାର କରବେ ଯେନ୍ମାନଙ୍କୁ ଇଟା ଦରକାର ଅଛେ। ତ ଚାଲୁନ୍ ଦେଖମା ଭିଡ଼ିଓ। ମୁଇଁ ମୋର୍ ମୋବାଇଲ ସ୍କ୍ରିନ୍କେ ନେଇ ଯାଉଛେଁ ଆଉ ଭିଡ଼ିଓଟା ଲାଷ୍ଟ ତକ୍ ଦେଖବେ, ତାକି ଆପଣମାନଙ୍କୁ ଗୋଟେ ଷ୍ଟେପ୍ ବି ଭୁଲ ନି ହେବା। ତ ଚାଲୁନ୍ ଦେଖମା ଭିଡ଼ିଓ। ତ ଆପଣମାନଙ୍କର ମୋବାଇଲରେ ଯେକୌଣସି ବ୍ରାଉଜର ଗୋଟେ ବି ଓପନ୍ କରୁନ୍, ଯେନ୍ତା କି ମୁଇଁ ଏନେ ଓପନ୍ କରୁଛେଁ ଗୁଗଲ କ୍ରୋମ୍କେ। ଗୁଗଲ କ୍ରୋମ୍କେ ଓପନ୍ କଲା ପରେ ଏନ ଟାଇପିଂ କରାଇଥିଲି ମୁଇଁ ଆଗରୁ ଜନଶୁଣାନୀ ବୋଲିକରି। ତ ମୁଇଁ ଫେର୍ ଏଟାକେ କାଟିକରି ଜନଶୁଣାନୀ ଏବେ ଟାଇପ୍ କରିକି ଦେଖେଇ ଦଉଛେଁ, କାଏଁଥିର୍ ଲାଗି ବୋଇଲେ ଆପଣମାନକେ ବି ଜାନବାର୍ ଲାଗି ସୁବିଧା ହେବା। ତ ମୁଇଁ ଜନଶୁଣାନୀ ଟାଇପ୍ କଲା ପରେ ଏବେ ଦେଖିପାରୁଥିବେ, ସର୍ଚ୍ଚ କରିଦେଲିନ। ସର୍ଚ୍ଚ କଲା ପରେ ଦେଖିପାରୁଥିବେ, ୱେବସାଇଟ୍ଟା ପଲେଇ ଆସଲାନ। ପହେଲା ଲିଙ୍କରେ ଏଖା, ଆପଣମାନଙ୍କର ୱେବସାଇଟ୍ର ପହେଲା ଲିଙ୍କରେ ଏଖା ଇନେ କ୍ଲିକ୍ କରବେ। ତ ମୁଇଁ କ୍ଲିକ୍ କରିଦେଲିନ। କ୍ଲିକ୍ କଲା ପରେ ମୋରଟା ଟିକେ ନେଟ୍ ସ୍ଲୋ ଅଛେ, ହେଥିର୍ ଲାଗି ସ୍ଲୋରେ ଚାଲୁଛେ। ଆପଣମାନଙ୍କର ନେଟ୍ ହିସାବରେ ଇନେ ଆସିଯିବା। ଦେଖୁନ୍, ଟିକେ ୱେଟିଂ କରୁନ୍। ତ ମୁଇଁ ଟିକେ ୱେଟ୍ କରିଦଉଛେ। ଦେଖ ତ, ୱେଟ୍ କଲା ପରେ ଜନଶୁଣାନୀର ଅଫିସିଆଲ ୱେବସାଇଟ୍ଟା ଖୁଲିଗଲାନ। ଇନେ ଜରୁରୀ ସୂଚନା ଦେଇଛେ, ଜନସାଧାରଣଙ୍କ ଅବଗତି ନିମନ୍ତେ ଏହା ଜଣାଇ ଦିଆଯାଉଛି ଯେ ଇଟା ଆପଣଙ୍କର ଇ ତାରିଖରୁ ଆଗରୁ ଯଦି ବି କରିଥିଲେ ବୋଇଲେ ଫେର୍ ଘେ କରବାର୍ ପଡ଼ବା ବୋଲିକରି ଇନେ ଦେଇଛେ। ତ ଆପଣମାନେ ଦେଖିପାରୁଥିବେ, ଇଟା ହେଲା ଜନଶୁଣାନୀର ତାର ଅଫିସିଆଲ ୱେବସାଇଟ୍ର ଡ୍ୟାସବୋର୍ଡଟା। ଇନେ ଅଭିଯୋଗ ପଞ୍ଜୀକରଣ କରନ୍ତୁ ଲେଖା ହେଇଛେ। ଇନେ ଆପଣମାନେ ଅଭିଯୋଗ କରିପାରିବେ ଆର୍ ତଲେ ଯେକୌଣସି କମ୍ପ୍ଲେନ୍ ବି ଯାଞ୍ଚ କରିପାରିବେ। ଯେନ୍ଟା ବି ଆପଣମାନେ ଅଭିଯୋଗ କରବେ, ସେଥିନ ଗୋଟେ ନମ୍ବର ଆସିଥିବା, ସେ ନମ୍ବର ଦ୍ୱାରା ଏଠାନେ ଯାଞ୍ଚ କରିପାରିବେ। ତ ମୁଇଁ ତଲକେ ଟିକେ ଆନି ଦେଖେଇଦେମି। ଇଟା ହ୍ୱାଟ୍ସଆପ୍ ଜରିଆରେ ବି ଆପଣମାନେ ଇଟା କରିପାରିବେ। ବାକି ଇ ଭିଡ଼ିଓରେ ମୁଇଁ ଆପଣଙ୍କୁ ହ୍ୱାଟ୍ସଆପ୍ ଜରିଆରେ କେନ୍ତା କରବେ ଯେ ଇନେ ନି ବତାବାର, ବସ୍ ଇ ୱେବସାଇଟ୍ ଜରିଆରେ କେନ୍ତା କରବେ ସେଟା ମୁଇଁ ଆପଣମାନଙ୍କୁ ଇନେ ବତେଇ ଦେଇଛେ। ତ ଚାଲୁନ୍ ଦେଖମା ଭିଡ଼ିଓ। ଆଉ ଇ ଟାଇପ୍ର ଭିଡ଼ିଓ ଦେଖବାର୍ ଲାଗି ଆପଣ ନିହାତି ବି ଚ୍ୟାନେଲ୍କେ ସବସ୍କ୍ରାଇବ୍ଟେ କରିଦେଇଥିବେ। ମୁଇଁ ଅଭିଯୋଗ ପଞ୍ଜୀକରଣ କରନ୍ତୁ ଉପରେ କ୍ଲିକ୍ କରିଦେଉଛେଁ। କ୍ଲିକ୍ କଲା ପରେ ଦେଖିପାରୁଥିବେ, ଟିକେ ପ୍ରୋସେସ୍ ନା ବୋଲେ ସରକାରୀ କର୍ମଚାରୀମାନଙ୍କ ଯଦି ନିଜର ଚାକିରି ସମ୍ବନ୍ଧୀୟ କିଛି ଅଭିଯୋଗ ଅଛି, ତେବେ ଜନଶୁଣାନୀ ପୋର୍ଟାଲରେ ନେଇ କରୁନ୍ ବୋଲିକରି ଇନ ଲେଖା ହେଇଛେ। HRMS portal ମାଧ୍ୟମରେ ନିଜର ଅଭିଯୋଗ ପଞ୍ଜୀକରଣ କରନ୍ତୁ ବୋଲିକରି ଲେଖା ହେଇଛେ। ତ ଆପଣମାନଙ୍କର ଯଦି କିଛି ଚାକିରି ସମସ୍ୟା ଅଛେ ବୋଇଲେ ହେନ କରିପାରିବେ HRMS ପୋର୍ଟାଲରେ। ତ ମୁଇଁ ଏଟାକେ କଟ୍ କରିଦଉଛେଁ। ଆଉ କଟ୍ କଲା ପରେ ଇନ ଦେଖିପାରୁଥିବେ, କେତେଟା ଟ୍ୟାବ୍ ଆପଣମାନଙ୍କୁ ଦିଶୁଥିବା। ତ ପହେଲା ଅଛି ଲଗନ୍, ଯେନ୍ଟାକି ଲଗଇନ୍ ବୋଲି କହେମା। ତାପରେ 2 ନମ୍ବର ହେଲା ସାଇନ୍ ଅପ୍, ତାପରେ ସ୍କିପ୍ ଲଗଇନ୍ ବୋଲିକରି ଇନ ଦେଇଛେ। ମୁଇଁ ଇନେ ସ୍କିପ୍ ଲଗଇନ୍ କରୁଛେଁ, ଆପଣମାନେ ଲଗଇନ୍ ବି କରିପାରବେ। ତ ମୁଇଁ ଏଠାନେ ସ୍କିପ୍ ଲଗଇନ୍ କରିଦେମି। ଅଭିଯୋଗ ତ ଆପଣ ଆମକୁ କରବାର ଅଛେ, ତ ଏଠାନେ ମୁଇଁ ଲଗଇନ୍ ନି କରେ, ସ୍କିପ୍ କରିଦେମି। ତ ଇନେ ଦେଖିପାରୁଥିବେ, ତାର ପହେଲା ଅପସନ୍ଟା ପଲେଇ ଆଲାନ, ପହେଲା ଷ୍ଟେପ୍ଟା। ଇନ ଆପଣମାନଙ୍କର ମୋବାଇଲ ନମ୍ବରକେ ଟାଇପ୍ କରିଦଉନ୍। ମୁଇଁ ବର୍ତ୍ତମାନ ମୋରଟା ତ ଆପ୍ଲାଏ ନାଇଁ କରେ, ତ ମୁଇଁ ଆପଣମାନଙ୍କୁ ଇଠାନେ ବତାବି ଖାଲି। ତ ଇ ଜାଗାରେ ଯେନ୍ ଜାଗାରେ ଟାଇପ୍ କରବାର୍ ଲାଗି ବତଉଛେ ଟାଇପ୍ here ବୋଲିକରି, ଇନେ ଆପଣମାନେ ନିଜର ମୋବାଇଲ ନମ୍ବରକେ ଟାଇପ୍ କରୁନ୍ ଆର୍ OTP ପାଆନ୍ତୁ ଉପରେ କ୍ଲିକ୍ କରିଦଉନ୍। କ୍ଲିକ୍ କରିଦେଲା ପରେ ଟିକେ ପ୍ରୋସେସିଂ ନେବା ଆଉ OTP ଆପଣମାନଙ୍କର ମୋବାଇଲ ନମ୍ବରକେ ପଲେଇ ଆଇବା। OTP ଦେଇ ସାରିଲା ପରେ ବର୍ତ୍ତମାନ ଯେନ୍ ଡ୍ୟାସବୋର୍ଡ ଆପଣମାନେ ଦେଖିପାରୁଛନ୍, ଇଟା ଆପଣମାନଙ୍କୁ ବାହାରି ଯିବା। ତ ପହେଲା ତ ନାମ ଜାଗାରେ ନାମ ଲେଖି ଦିଅନ୍ତୁ। ତାପରେ 2 ନମ୍ବର ଜାଗାରେ ରାଜ୍ୟକେ ସିଲେକ୍ଟ କରିଦଉନ୍, ତାପରେ ଜିଲ୍ଲାକେ ସିଲେକ୍ଟ କରିଦଉନ୍, ତାପରେ ବ୍ଲକ୍ ସିଲେକ୍ଟ କରିଦଉନ୍ ଆଉ ପଞ୍ଚାୟତକେ ବି ସିଲେକ୍ଟ କରିଦଉନ୍। ତାପରେ ତଲକେ ଟିକେ ଆସଲା ପରେ ଆପଣମାନଙ୍କର ଗ୍ରାମ କେନ୍ ଗାଁ ଆପଣମାନଙ୍କର, ସେଟାକେ ଆପଣମାନଙ୍କୁ ସିଲେକ୍ଟ କରବାର୍କେ ପଡ଼ବା। ତାପରେ ଠିକଣା ଜାଗାରେ ଆପଣମାନେ ଲେଖିଦେବେ ଏଟ୍, ପୋଷ୍ଟ ଆରୁ PS। At କେନ୍ଟା ଅଛେ, ପୋଷ୍ଟ କେନ୍ଟା ଅଛେ, PS କେନ୍ଟା ଅଛେ ଲେଖିଦେବେ। ଆପଣମାନଙ୍କର ଯେନ୍ ଲିଙ୍ଗ ମେଲ୍ ଫିମେଲ୍, ତାପରେ ତଲେ ଯଦି ଆପଣମାନଙ୍କର ଅକ୍ଷମତା ଅଛେ ବୋଇଲେ ଇନେ ଦେଇଦେବେ, ଆଉ ପରବର୍ତ୍ତୀ ଯେନ୍ ଲେଖା ହେଇଛେ ତାର୍ ଉପରେ ଆପଣମାନେ କ୍ଲିକ୍ କରବେ। ତ ମୁଇଁ ଇନେ କ୍ଲିକ୍ କଲା ପରେ ଇନେ ମାଗୁଛେ, ତ ମୁଇଁ ଇଟାକେ ସ୍ଲାଇଡ୍ କରିଦଉଛେ। ସ୍ଲାଇଡ୍ କଲା ପରେ ଏଠାରେ ଅଭିଯୋଗ ବିବରଣୀ ଦିଅନ୍ତୁ। ଇଠାନେ ଆପଣମାନଙ୍କର ଆକ୍ଚୁଆଲ ଅସୁବିଧାଟା କାଣା ଯେ ଲେଖବେ, ଯେନ୍ତା କି ମୁଇଁ କହେମି ଆପଣମାନଙ୍କୁ, ଆପଣମାନଙ୍କର ଯଦି ଘର ଅଛେ ବୋଇଲେ ଲେଖବେ କି ମୁଇଁ, ଗୁଟେ ସାହିତ୍ୟିକ ଭାଷାରେ ଲେଖବେ, ଯେନ୍ତା କି ମୋର୍ ଏନ୍ତା ଏନ୍ତା ଅସୁବିଧା ଅଛେ ଆଉ ମୁଇଁ ଏଲିଜିବୁଲ୍ ଏ ଘର୍ ଲାଗି। ମୁଇଁ ଆପଣମାନଙ୍କୁ ଇଥିର ଯେନ୍ଟା ଦେଇଦେମି ମୋର୍ ଡେସ୍କ୍ରିପସନ୍ରେ, କାଣା କେନ୍ତା ଲେଖବେ ବୋଲିକିରି, ସେଟା ଦେଖିକରି ବି ଆପଣମାନେ ସେନୁ କପି ପେଷ୍ଟ କରିପାରବେ। କଲା ପରେ ନଥିପତ୍ର ପ୍ରଦାନ କରନ୍ତୁ ଯେନ୍ ଦେଇଛେ, ଯଦି ଆପଣମାନେ ଘର୍ ଲାଗି ଆପ୍ଲାଏ କରୁଛନ୍, ଘର୍ ଲାଗି ଆପଣମାନେ ଅଭିଯୋଗ କରୁଛନ୍ ବୋଇଲେ ଆପଣମାନଙ୍କର ଯେନ୍ ପୁରୁଣା ଘରଟା ଅଛେ, ଖପର ଘରଟା, ମାଏଟ୍ ଘରଟା ଅଛେ, ସେଥିନୁ ଗୋଟେ ଫଟୋ ଏଇଥିରେ ଅପଲୋଡ୍ କରିଦେବେ। ଅପଲୋଡ୍ କରି ସାରିଲା ପରେ ଇନେ ଲାଷ୍ଟ ଅପସନ୍କେ ପଲେଇ ଆସବେ। ଦେଖିପାରୁଥିବେ ଇନେ ଅଲ୍ ବୋଲିକି ଲେଖା ହେଇଛେ। ତ ଇନେ ସୁପରିନଟେଣ୍ଡେଣ୍ଟ ଅଫ୍ ପୋଲିସ ଲେଖା ହେଇଛେ, ତାରପରେ ତଲେ ଅଲ୍ ବୋଲିକି ଲେଖା ହେଇଛେ, ଆର୍ ତାର୍ ତଲେ କଲେକ୍ଟର ବୋଲିକି ଲେଖା ହେଇଛେ। ତ କଲେକ୍ଟର ଆଜ୍ଞାଙ୍କର ଉପରେ କ୍ଲିକ୍ କରିକରି, ଟିକ୍ କରିକରି ଆପଣମାନେ ଇଟାକେ ତାପରେ ପରବର୍ତ୍ତୀ ଉପରେ କ୍ଲିକ୍ କରିଦେବେ। ମୁଇଁ ଇ ଜାଗାରେ କ୍ଲିକ୍ କରିକରି ପରବର୍ତ୍ତୀ ଉପରେ କ୍ଲିକ୍ କରିଦଉଛେ। କ୍ଲିକ୍ କରିଦେଲା ପରେ ଇଠାରେ ଗୁଟେ ଆର୍ ଦୁଇଟା ଅପସନ୍ ଆସବା, ଯେନ୍ଟା କି ଆପଣମାନେ ଦେଖିପାରୁଥିବେ, ହଁ ପୋଷ୍ଟ କରନ୍ତୁ ଲେଖା ହେଇଛେ, ଆଉ ଗୁଟେ ପଛକୁ ଫେରନ୍ତୁ ଲେଖା ହେଇଛେ। ଆପଣମାନଙ୍କରଟା ଯେହେତୁ ସବୁ କରି ସାରିଲେନ ବୋଲେ ଇ ଜାଗାରେ ହଁ ପୋଷ୍ଟ କରନ୍ତୁ ପଲେଇ ଆଇଲା ପରେ ଏନ ଧନ୍ୟବାଦ ବୋଲିକରି ଆସବା। ଆଉ ଇନେ ଆପଣମାନଙ୍କୁ ଗୁଟେ ରସିଦ ଡାଉନଲୋଡ୍ କରବାର୍ ଲାଗି ଅପସନ୍ ଆସବା। ରସିଦ ଯଦି ଆପଣମାନେ ଇଂଲିଶରେ ଡାଉନଲୋଡ୍ କରବାର୍ ଲାଗି ଚାହୁଁଛନ୍ ବୋଲେ ଉପରର ଅପସନ୍, ଆଉ ଓଡ଼ିଆରେ ଡାଉନଲୋଡ୍ କରବାର୍ ଲାଗି ଚାହୁଁଛନ୍ ବୋଲେ ତଲର ଅପସନ୍ କ୍ଲିକ୍ କରିଦେବେ। କ୍ଲିକ୍ କଲା ପରେ ଆପଣମାନଙ୍କର ପାଖକେ ଗୁଟେ PDF download ହେଇଯିବା। ଡାଉନଲୋଡ୍ ହେଇ ସାରିଲା ପରେ ଦେଖିପାରୁଥିବେ, ମୁଇଁ ଇ ଜାଗାରେ ବ୍ୟାକ୍ କରିଦେମି, ସମାପ୍ତ ଉପରେ କ୍ଲିକ୍ କରିଦେମି। ଆଉ ସମାପ୍ତ ଉପରେ କ୍ଲିକ୍ କଲା ପରେ ମୁଇଁ କ୍ଲିକ୍ କରିଦଉଛେଁ। କ୍ଲିକ୍ କଲା ପରେ ବ୍ୟାକ୍ ହେଇଯିବା ଆଉ ତାର ହୋମ୍ ସ୍କ୍ରିନ୍କେ ପଲେଇ ଆସବା। ତ ଦେଖିପାରୁଥିବେ, ହୋମ୍ ସ୍କ୍ରିନ୍କେ ପଲେଇ ଆସଲାନ। ତ ଇ ଜାଗାରେ ଫେର୍ କେ ମୁଇଁ ଏଇଟା କଟ୍ କରିଦେମି ଆଉ ଅଭିଯୋଗ ସ୍ଥିତି ଯାଞ୍ଚ କରନ୍ତୁ ଉପରେ କ୍ଲିକ୍ କରିଦେମି। ଆପଣମାନେ ଯେତେବେଲେ ଆପ୍ଲାଏ କରିପାରବେ, କେତେ ଦିନ ଗଲା ପରେ ଅଭିଯୋଗ ସ୍ଥିତି ଚେକ୍ କରବାର୍ ଲାଗି ହେଲେ ଇ ଜାଗାରେ କ୍ଲିକ୍ କରବେ। ଆର୍ ଆପଣମାନଙ୍କର ଯେନ୍ ଫର୍ମଟା ମିଲିଛେ, ସେନ ଗୁଟେ ନମ୍ବର ଦେଇଥିବା, ସେ ନମ୍ବର ଉପରେ ଆପଣମାନକେ ଇନେ ଟାଇପ୍ କରିକରି ଦାଖଲ କରନ୍ତୁ ଉପରେ କ୍ଲିକ୍ କଲା ପରେ ଆପଣମାନଙ୍କର ଅଭିଯୋଗରେ କାଣା ହେଇଛେ, କିଏ କିଏ ଚେକ୍ କରି ଆସଲେନ, କାଣା ସବୁ କିଛି ଇନେ ଶୋ କରିଦେବ।